ଆଜ୍ଞା ନମସ୍କାର। ଆପଣମାନେ ଯେନ୍ ଇ ଭିଡିଓଟା ଦେଖୁଛନ୍, ଇଟା କେନ୍ସି ରିଲ୍ ଭିଡିଓ ନାଇଁ ସେ, କି କେନ୍ସି ଫେସବୁକ୍, କି କେନ୍ସି ଇନଷ୍ଟାଗ୍ରାମ ଭିଡିଓ ନାଇଁ ସେ, କି କେନ୍ସି ଆକ୍ଟିଂ ଭିଡିଓ ନାଇଁ ସେ। ଆପଣମାନେ ଯେନ୍ ଇ ଭିଡିଓଟା ଦେଖୁଛନ୍, ଇଟା ଗୁଟେ ସତ୍ କଥା ଏ, ଇଟା ଗୁଟେ ସତ୍ ଭିଡିଓ ଏ, ଯେନ୍ଟା କି ସୋସିଆଲ ମିଡିଆ ଥି ବହୁତ ଭାଇରାଲ ହଉଛେ। ଆପଣମାନେ ଦେଖୁନ୍ ଭିଡିଓକେ ଭଲସେ, ଆପଣମାନେ ଦେଖିପାରବେ ଗୁଟେ ପିଲାକେ ଚେନ୍ ଥି ବନ୍ଧା ହେଇଛେ ଆର୍ ସେ ମୋବାଇଲ ଧରି କରି ସେ ଗୁଟେ ଗେମ୍ ଖେଲୁଛେ, ଯେନ୍ଟି କି ଧର୍ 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 ମାର୍ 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 ହଉଛେ। ଆର୍ ଇଟା ହଉଛେ ପବଜି ନାହେଲେ ଫ୍ରି ଫାୟାର। ଆପଣମାନେ ଦେଖୁନ୍, ଇ ଯେନ୍ ପିଲାଟା ଯେନ୍ଟା କରା ହଉଛେ, ସାରା ଦୁନିଆର ଲୋକ୍ ଦେଖୁଛନ୍। ସେନୁ ଚାରିତରା ଗାଁନୁ ବୁଢ଼ା, ଛୁଆ, ପୁତା, ମାଏଝି ଲୋକ୍ ସମସ୍ତେ ଠିଆ ହେଇକରି ସେଟାକେ ଦେଖୁଛନ୍। ହଁ ଆଜ୍ଞା, ଇଟା ହଉଛେ ଗୁଟେ ପାଗଲ। ଇଟାକେ କହେସନ୍ ମୋବାଇଲ ପାଗଲ। ଆର୍ ଇ ମୋବାଇଲ ପାଗଲ ଏଥିଲାଗି ହେଇଛେ, ଆପଣମାନେ ଯେନ୍ ମୋବାଇଲ ରଖୁଛନ୍, ସେ ମୋବାଇଲ ଭିତରେ ଗେମ୍ ଅଛି। ଆପଣମାନେ ଯଦି ଚାହୁଁଛନ୍, ସେ ଗେମ୍କେ ଇନଷ୍ଟଲ୍ କରୁଛନ୍, ଫ୍ରି ଫାୟାର ନାହେଲେ ପବଜି। ଆପଣମାନେ ଯେତେବେଲେ ଫ୍ରି ଫାୟାର କି ପବଜି ଖେଲୁଛନ୍, ଆପଣମାନଙ୍କୁ ସେଟା ମୋହନି ଲଗେଇ ଯାଉଛେ। ମୋହନି ଯେତେବେଲେ ଲାଗୁଛେ, ସେଟା ଆପଣଙ୍କୁ ଖେଲବାର୍ ଲାଗି ଆହୁରି ଉତ୍ସାହିତ କରୁଛେ, ଆହୁରି ଭଲ୍ ଲାଗୁଛେ। ତ ଦିନୁ ଦିନକେ କାଣା ହଉଛେ, ସେଟା ସବୁଦିନ ଖେଲି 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 ଆପଣମାନେ ସେଥିରେ ନିଶା ହେଇଯାଉଛନ୍। ସେ ନିଶା ଆପଣମାନଙ୍କୁ ଲାଗି ଯାଉଛେ। ଆର୍ ଦେଖୁନ୍, ସେଥିର୍ ପରିଣାମ ଇହାଦେ ଦେଖୁନ୍। ଇ ପିଲାଟା ଆଗରୁ ପବଜି କି ଫ୍ରି ଫାୟାର ଖେଲୁଥିଲା, ଯେନ୍ଥିର୍ ଲାଗି କି ଆଜି ସେ ପାଗଲ ହେଇଯାଇଛେ। ଆର୍ ଇହାଦେ ଦେଖୁନ୍, ଗୁଟେ ସୋଚ୍ ଖାଲି ଡବାଟେ ଧରିକରି ସେ ଖାଲି ଧର୍ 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 ମାର୍ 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 ଇଆଡ଼େ ସିଆଡ଼େ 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 ବୁଲୁଛେ। ଏଥିର୍ ଲାଗି ଆପଣମାନଙ୍କୁ ଗୁଟେ ଅନୁରୋଧ ହେ, ଆପଣମାନେ ଯଦି ଆପଣମାନଙ୍କର ଛୁଆମାନଙ୍କୁ ମୋବାଇଲ ଦଉଛନ୍, ସେ ମୋବାଇଲନୁ ଏନ୍ତା ଗେମ୍ ମାନେ ଅନଇନଷ୍ଟଲ୍ କରିଦଉନ୍, ଯେନ୍ଟା କି ତାର୍ ଲାଗି ବହୁତ ଖରାପ ହେ। ଆଉ ଏତ୍କି ମୋର୍ ଅନୁରୋଧ ହେ କି ସବୁ ମା ବୁଆମାନଙ୍କୁ, ସବୁ ଦଦା ଭାଇମାନଙ୍କୁ, ଯଦି ସାନ୍ ଛୁଆମାନଙ୍କୁ ଆପଣମାନେ ମୋବାଇଲ ଦଉଛନ୍, ତ ସେଇ ମୋବାଇଲନୁ ଫ୍ରି ଫାୟାର କି ପବଜି ଅନଇନଷ୍ଟଲ୍ କରୁନ୍। ଇଟା ଗୁଟେ ନିଶା ବାଗିରଟା ହେ। ଆପଣମାନେ ମଦ, ଗଞ୍ଜେଇ, ସିଗାରେଟ୍ ପିଇଲେ କି ପୁଡ଼ିଆ ଖାଇଲେ ଯେନ୍ତା ଛାଡ଼ବାର ବହୁତ କଠିନ ହେ, ହେନ୍ତା ଇ ପବଜି ଆର୍ ଫ୍ରି ଫାୟାର ଗେମ୍ ବି ହେନ୍ତା ହେ। ଆପଣମାନେ ସୁଧରି ଯାଉନ୍, ଆଉ ଆପଣମାନଙ୍କର ଯେନ୍ ଅଛନ୍ ଛୋଟ ଛୋଟ ଭାଇମାନେ, ଛୋଟ ଛୋଟ ପୁଅ ଝିମାନେ, ତାକୁ ଗୁଟେ ସୁରକ୍ଷିତ, ଗୁଟେ ବଢ଼ିଆ, ଗୁଟେ ସୁନ୍ଦର ଭବିଷ୍ୟତ ଲାଗି ଆପଣମାନଙ୍କୁ ମୋର୍ ଅନୁରୋଧ ହେ।